ଇଟା ହେଲା ମୁଢ଼ି ମେସିନ୍ କ। ଇଟା ତିର୍ଲେଗା ତି ଆମର୍ ଅନନ୍ତ ପଟେଲ ବସେଇଛନ୍। ନୂଆ ପ୍ରକାରର ମେସିନ୍ଟେ, ମୁଢ଼ି ମେସିନ୍ଟେ। ମୁଢ଼ି ବାବୁ ଘିରାଘିର ଘିରାଘିର ବାହାରୁଛେ। ଦେଖ ବାବୁ, ହେଟା ଆମର୍ ଚାଉଲ୍ ଢାଲବାର୍ ଜାଗା ଏ, ମେସିନ୍ ମୁଢ଼ିର। ଇଟା ଚାଉଲ୍ ଏ, ଇଟା ଚୁହ୍ଲାଟେ। କେତେ କେତେ ଲୋକ୍ ଦେଖବାର୍ ଲାଗି ଆଇଛନ୍, ଇଟା ନୂଆ ପ୍ରକାର ଲାଗିଛେ କିନି ମେସିନ୍ଟେ। ଦେଖନ୍, ମେସିନ୍ ଥି ବି ଘିରାଘିର ଘିରାଘିର ବାହାରୁଛେ।